Hello guys, welcome to new vlog. ଦେଖ, ଇଟା ଆମର୍ ଫ୍ୟାମିଲିର ମିଲନୀ ଥିଲା, ଭାଇ ଭଉଣୀର, ତିଖାଲିରେ ହେଇଥିଲା। ଦେଖ, ଇଟା କେକ୍ ଆନିଛନ୍ ମୋର୍ ସାତଟା ନାନା ଭିତରୁ। ଏବେ ପାଞ୍ଚଟା ନାନା ଅଛନ୍, ଦୁଇଟା ନାନା ଡେଥ୍ ହେଇଗଲେ ନା। ଏଟା ମୋର୍ ବାପା, ମୋର୍ କାକା, ମୋର୍ ନାନାର୍ ଝି ମାନେ, ମୋର୍ ନାନାର୍ ପୁଅ ମାନେ ସଭେ ମିଶିକିନା ଏଟା ସଭେ ପୁରା ମିଶୁଛନ୍ ଇ ପାଖେ। ଦେଖ, ତିଖାଲି ନ, ଏନ କେକ୍ କାଟମେ ଏବେ। ଖୁବ୍ ଦିନୁ ନି ମିଶିଥେଇ ନା ଗୁଟେ ପାଖେ। ଏଟା ମୋର୍ ନାନା ମାନେ, ଏଟା ମୋର୍ ଚାଚା, ମୋର୍ ବାପା, କେକ୍ ଖୁଏଇ ଦଉଛନ୍ ସବକେ। ଏତ୍କି ବର୍ଷ ହେଲା ବୋଲିକରି କେକ୍ ଗୁଟେ କାଟିଛନ୍। ଆମମାନେ ସଭେ ଯାଇଥିନୁ, ଭୋଜି କନୁ, ଖୁବ୍ ଭଲ୍ ଲାଗଲା। ଏଟା ମୋର୍ ବାପା ଏବେ କେକ୍ ମୋର୍ ବଡ଼୍ ନାନାକେ ଖୁଆମେ, କାଟୁଛନ୍। ସଭେ ଛୁଆମାନେ, ମୋର୍ ନାନା, ତାଙ୍କର୍ ନାତି ନାତେନ୍ ମାନେ ସବୁ ଯାଇଛୁଁ। ଚିକୁ ଖାଲି ନାଇଁ ଦିସ୍ବାର୍, ନାଇହେଲେ ସଭେ ଅଛନ୍। ଦେଖ, ସଭେ ଖୁଆଖୁଇ ହଉଛନ୍ କାଟିକିନା ସଭେ କେକ୍। ଦେଖ, ଇଟା ମୋର୍ ନାନା ଝିଅ ଏ, ଚିନ୍ଦାଗୁଡ଼େର ରୀନା ନାନୀ। ଦେଖ, ସବକେ ଦେଉଛନ୍ କେକ୍ ମାନେ ଖାଏବାର୍ ଲାଗି। ସଭେ ମଜା ଲାଗଲା, ଖୁବ୍ ମସ୍ତି କନେ, ଏନ୍ଜୟ କନେ ଏଇଟା ତିଖାଲିରେ। ଗାଇସ୍, ଆମର୍ ଫ୍ୟାମିଲି ମାନେ ଖୁବ୍ ଅଛେ ଭିଡିଓ। ମୁଇଁ ଏଇଟା ଗୁଟେ ଖାଲି ସେୟାର କରିଛେଁ ତମକେ। ସବୁ ନେକ୍ସଟ ଭିଡିଓ ନେ ସବକୁ ଦେଖାବି। ହ୍ୟାଲୋ।